କାଲି ରାଏତ୍ରୁ ବର୍ଷା ବେଲେ, ଇନେ ରାଏତ୍ ନି ହୋ, ଦିନ ବେଲନୁ ଯେତେ ବର୍ଷା ହଉଛେ। ଇଆଡ଼େ ତ ଘର୍ ଏଇଟା, ତ ଇଆଡ଼େ ଏଇଟା ବାହାର ସାଇଡ୍। କାଲି ପେନ୍ ଯେତେ ତୁଡ଼େ ମାରୁଛେ ଯେ ପାଗଲ ହେଇଯିବ। କାଲି ମାରୁଛେ ନା, ରହବାର କିଛି ଏଟା ନାଇଁ ନା। ଘରୁ ଆର୍ ବାହାରକେ ଯାଇ ନି ହେବା ନା ବଲ, ଘରେ ଏକା ରହବାକେ ପଡୁଛେ। ବେଲେ ପେନ୍ ମାରୁଛେ, ମାରୁଛେ, ମାରୁଛେ ନା, ଛାଡ଼ବାର ନା ନି ଧରବା। ଟିକେ ଟିକେ ଛାଡ଼ସି, ବେଲେ କେତେ, 15 ମିନିଟ୍, 20 ମିନିଟ୍ ବାଗିର୍ ଛାଡ଼ସି ଆର୍ ଫେର୍ ମାରସି। ଆର୍ କାଲି ରାତିରୁ ଲାଇଟ୍ ନି ନା, ମୋବାଇଲରେ ଚାର୍ଜ ଫାର୍ଜ ମାନେ ବି କିଛି ନି ନା। ଆର୍ କେନ୍ଟା କହବ, ବୁଲି ଯେ ନି ହେବାର୍, ମୁଇଁ ତ ଫିଲହାଲ ଗାଧବାର୍ ବି ନି ତାର୍। ଏ ପ୍ରକାରେ ଆମର୍ ଗାଁ ରୋଡରେ ପେନ୍ ଯାଏସି। ବେଲେ ଡ୍ରେନ୍ ମାନକେ ଚୁଟି ଦେଇଛନ୍ ହୋ, ସେଥିର୍ ଲାଗି ଇଟା ପେନ୍। ତ ମୁଇଁ ଇଆଡ଼େ ପେନ୍ ଛିନୁଛେଁ। 36ରୁ 48 ଘଣ୍ଟା ହେଇଗଲା ନା, ପେନ୍ ମାରୁଛେ ଯେ ମାରୁଛେ ନା ହୋ। ପୁରା କଣ୍ଟିନ୍ୟୁ ମାରତେ ଯାଉଛେ, ରାତ ଦିନ, ରାତ ଦିନ, ରାତ ଦିନ ଖାଲି ପେନ୍ ଏକା ମାରୁଛେ। ତ ମୁଇଁ ଇଟା ପାଖାପାଖି 10:30 ହେଲାନ, ତ ମୁଇଁ ଇଟା ବୁଲି ବାହାରିଛେ, ଭିତିରି ଯାଇଛେ। ପେନ୍ ଯେନ୍ତା ବି ମାରୁ। ବର୍ଷା ହେଲା, ଇଟା ମାନେ ବର୍ଷାରେ ପେନ୍ ମାନେ ପୁରିଛେ, ତ ଇଟା ଇଆଡ଼େ ଦେଖ। ତ ମୁଇଁ ତ ଆକ୍ଚୁଆଲିରେ ଗାଧେଇ ଯାଉଛେଁ, ଆକ୍ଚୁଆଲିରେ ଗାଧେଇ ଯାଉଛେଁ, ବନ୍ଧ ଆଡ଼େ ତ ଯେନ୍ ନି ହେବାର୍, ନାଲା ଗୁଟେକେ ଯାଉଛେଁ ଗାଧେଇ, ତ ମୁଇଁ ଦେଖେଇ ଦଉଛେଁ। ତ ଆଜି ଇଛନ୍ ଟିକେ ଟିକେ ବର୍ଷା ଛାଡ଼ଲା, ସେଥିଲାଗି ମୁଇଁ ଗାଧେଇ ଯାଇ ପାରୁଛେଁ। ତ ଇଟା ମେନ୍ ରୋଡ, ଆମର୍ ମେନ୍ ରୋଡ ହୋ, ତରବୋଡ଼ ଯାଏସୁଁ ଇଟା, ଇ ରୋଡରେ। ତ ଇ ରୋଡରେ ତରବୋଡ଼ ଫରବୋଡ଼ ଯାଇ ହେସି। ଆକ୍ଚୁଆଲିରେ ମୁଇଁ ଇଟା ଗାଧେଇ ଯାଉଛେଁ, ସାଇକେଲରେ ଯାଉଛେଁ। ତ ବର୍ଷାଟା ଏବେ ଟିକେ ଟିକେ ଛାଡ଼ଲା, ଫେର୍ ବି ପଡୁଛେ ହୋ। ତ ମୋର୍ ମୋବାଇଲ ସ୍କ୍ରିନରେ ବି ପଡୁଛେ, ହେଥିଲାଗି ଟିକେ ଧୁମସା ବି ଦେଖୁଥିବା। ତ ମୁଇଁ ଫିଲହାଲ ପହଞ୍ଚି ଗଲି ନା ନାଲା, ତ ଇଟା ସେ ଅଛେ ନାଲା, ତ ଇନ ପେନ୍ ପୁନା ପୁରିଛେ। ତ ଇଆଡ଼େ ପିଲାମାନେ ବି ଗାଧୁଛନ୍, ତ ମୁଇଁ ଇଟା ଗାଧେଇ ଯାଇଛେଁ। ମୁଇଁ ଜଣେକେ ଫୋନ କଲି, ସେଥିର୍ ଲାଗି ଗାଧେଇ ଗଲି, ତାହାକେ ତାର୍ ସାଙ୍ଗେ ଭେଟବାର ଥିଲା, କାମ ଥିଲା ଯେ। ତ ଇନ ପିଲାମାନେ ଗାଧୁଛନ୍, ଦେଖ, ଇଟା ଇମାନେ ଆସିକିରି ଅଛନ୍ ନା। ତ ଏଇଟା ଏଥିରେ ଦେଖ, ଏଇଟା ସବୁ ଚଲେଇଛନ୍ ଗାଧବାଟା। ହଁ, ତ ଏଇଟା ଇମାନେ ଏଇନା ଗାଧୁଛନ୍ ନା, ଇମାନେ ଆଗରୁ ଗାଧୁଛନ୍ ନା ଏଇନା। ତ ମୁଇଁ ପହଞ୍ଚିଲି ଯେନ୍ନ ଗାଧମି ସେନକେ ପହଞ୍ଚିଲି ହୋ, ତ ବର୍ଷା ହେଲା ବୋଲି କରି ଏଇଟା ଚାଲିଛେ ଗାଧା ଗୁଧି। ତ ଇନର୍ ଯେନ୍ ୟେଲୋ ସାର୍ଟ ପିନ୍ଧିଛେ, ମୁଇଁ ତାହାକେ ଫୋନ କରିଥିଲି। ତ ମୁଇଁ ଇନ ଗାଧସି, ତାପରେ ଫେର୍ ଭେଟୁଛେ। ସୁନି ସୁନା ହଉଛେ କିନି ଯେ ହୋ। ତ ମୁଇଁ ଇନ ତ ଗାଧଲି, ହେନ ଯାଇକିରି ଏନ ଖାଲ୍ ଅଛେ, ତ ଏନ ପଶିକିରି ଗାଧବାଟା। ତ ହେଆଡ଼େ ତ ପ୍ଲେନ୍ ଅଛେ ବଲନୁ, ଗାଧବାଟା ଇନ ଏକା ମଜା ଲାଗ୍ସି। ତ ମୁଇଁ ଇନ ଗାଧଲି, ତାପରେ ଗାଧି ଗୁଧା ସାରଲି ହୋ, ସବୁ ଇନ ପଲେଇ ଗଲେ ନା ଉପର ଆଡ଼େ, ଏନ ବ୍ରିଜ ପାଖେ। ତ ମୁଇଁ ବି ଯାଏସି ହେନକେ, ଆର୍ ମୁଇଁ ଫିଲହାଲ ଘର୍ ଯାଇକରି ଫେର୍ ଭେଟୁଛେଁ ମୁଇଁ ତମକେ। ଆର୍ କାଁଟା ବେଲେ ଆଜକାଲ ମାସେ ଇନ ଏକା ଗାଧସୁଁ ନା, ବନ୍ଧ ଫନ୍ଧ ଆଡ଼େ ତ ଯେଇ ନି ହୁଏ। ଆର୍ ପେନ୍ ଜାଦା ଥିସି ହୋ, ତ ଏନ ଘାଟ ଫାଟର ଟିକେ ଅସୁବିଧା ହେଇଯାଏସି। ତ ଆମେ ମାନେ ଇନ ଏକା ଗାଧସୁଁ ନା, ଯେତେ ପିଲା ଗାଁର ସବୁ ପିଲା ଇଆଡ଼େ ଗାଧେଇ ଆସୁ ଇନକେ। ତ ଇଛନ୍ 4 ବାଜଲା ନା, ତ 4 ବାଜଲା, ଦେଖ ଇଆଡ଼େ ଛୁଆମାନେ ବି ଅଛନ୍ ପଢ଼ିକିନା। ତ 4 ବାଜି ସାରଲା ନା, ବର୍ଷା ଏବେ ଟିକେ ନି ହେବା। ତ ବର୍ଷା ନି ହେବାରୁ ଯେନ୍ ବର୍ଷା ହେଇଛେ ସବୁ ତ ଲୋକମାନେ ଧାନ ମାନକେ ବିଆସି ଦେଲେ ନା, ଏଇଟା ତ ଧାନ ବିଆସିଲେ ନା, ଲେକିନ୍ ପେନ୍ଟା ଯେତେ ମାରଲା ଯେ ବେଶୀ ବୁଏଡ଼ ନି ଜିରୋ, ଯେନ୍ଟା ବାଢ଼ ବୋଲସୁଁ, ବୁଏଡ଼ ବୁଡ଼ା ନି ଜିରୋ, ଏଇଟା ଗୋଟେ ଜୋର ଅଛେ। ତ ଦେଖେଇ ଦଉଛେଁ, ଇଟା ଜୋର୍। ତ ଏଥିରେ ପାଏନ୍ ବହୁଛେ ଇଟା। ତ ଇଛନ୍ ଟିକେ ବର୍ଷା ଥମିଛେ, ବର୍ଷା ନାଇଁ ହେବାର୍। ବର୍ଷା କମ୍ ହେଇଗଲା ନା, ମେଘ ବି ଦେଖ ହେଇ ଅଛେ, ଏନ୍ତି ହେଇକିରି ଅଛେ। ତ ବର୍ଷା ଟିକେ କମିଛେ। ବେଲେ ପୁରା ଅନର୍ଗଲା ପାଏନ୍ ମାରଲା ହୋ, ପୁରା 24, 24, 24 କେତେ ହେସି ହୋ, 24, 24, 48, ତାପରେ ଫେର୍ ଇଆଡ଼େ ହେତ୍କି 72 ଘଣ୍ଟା ପାଖାପାଖି ପାଏନ୍ କଣ୍ଟିନ୍ୟୁ ମାରତେଲ୍ ମାରତେଲ୍ ଏକା ଗଲା। ତ ଇଛନ୍ ଟିକେ ଫିଲହାଲ ଆଜି ଇଛନ୍ ନି ନା, ଆଜ୍ ଟିକେ ଟିକେ କମ୍ ହେଇକିରି ଅଛେ। ତ ଗୁଡ୍ ମର୍ଣ୍ଣିଂ। ତ ଇଟା ତାର ଆର ଦିନ ମୁଇଁ ସକାଲେ ଇଟା ଭିଡିଓଟା ବନଉଛେ। ତ କାଲି ତ ଭିଡିଓ ନାଇଁ ବନେଇ ନା। ତ ମୁଇଁ ଇଟା ଖେତ୍‌ରେ ଅଛେ, ଇଛନ୍ ମୁଇଁ ଖେତ୍ ଆଇଛେ। ତ ଇଆଡ଼େ ଆମର୍ ଜମି ମାନେ ଅଛେ। ତ ଇ ଆଡ଼ର୍ ଜମିନରେ ଧାନ୍ ବିଆସା ହଉଛେ। ତ ଧାନ୍ ବିଆସୁଛନ୍। ତ ବର୍ଷା ଯେତେ ହେଲା ଯେ ହେତ୍କି ବି ଲେକିନ୍ ନନଷ୍ଟପ୍ ମାରେ ହୋ, ଲେକିନ୍ ଡୋଲି ମାନକେ ବେଶୀ ନାଇଁ ପୁରେ। ତ କାଲି ବର୍ଷା କମ୍ ହେଲା, ଇ ନାଇଁ ପୁରେ ବୋଲଛେ, ବେଶୀ ପୁରି ଯାଇଥିଲା। ତ କେଲ୍ ପାଏନ୍ ଛାଡ଼ଲା, କାଲିରୁ ବର୍ଷା ନାଇଁ ହେବାର୍, ତ ହେଥିଲାଗି ପାଏନ୍ ମାନେ ଅଟେଇ ଯାଇଛେ, ବେଲେ ପାଏନ୍ ଅଟାବାକେ ପଡ଼ସି। ତ ସେଥିଲାଗି ବତର୍ ଦେଇଛେ ଆଜି ବିଆସିବାଟା। ତ ଇଟା ଆମର୍ ଡୋଲିକେ ବିଆସୁଛନ୍। ତ ଆର୍ ଦୁଇଟା ହଲ୍ ନାଇଁ ଆସି ହୋ, ତ ତିନିଟା ହେଲେ, ତ ଏଥିରେ ବି କାମ୍ ଚଲେଇ ଦିଆ ହଉଛେ। ତ ଇଟା ବିଆସୁଛନ୍। ତ ବର୍ଷା ଆଜି ଛାଡ଼ଲା ବୋଲିକରି ବତର୍ ଦେଲା, ନାଇଁ ହେଲେ ଇଟା ସବୁ ପୁରି ଯାଇଥିଲା ପାଏନ୍। ତ କାଲି ଠାରୁ ପାଏନ୍ ଇନ ଢିଲା ହେଲା ଯେ ଇଆଡ଼େ ପାଏନ୍ ପାସ୍ ହେଲା। ତ ହେଥିଲାଗି ଆଜି ବତର୍ ଦେଇଛେ। ତ ବତର୍ କେ ଆର୍ କେ ଛାଡ଼ସି କେଁ, ତ ଇଟା ସବୁ ବିଆସା ହଉଛେ ଆଜି। ତ ଇଆଡ଼େ ବି, ତାପରେ ଇଆଡ଼େ ବି, ଇଆଡ଼େ ଗୁଟେ ନା, ଯେହେତୁ ଇଟା ଛୋଟ ଛୋଟ, ଇଟା ସେ କେନ୍ଟା ବୋଲସନ୍, ବେହେଲି ମାନେ, ହେଥିଲାଗି ଜଣେ ଲୋକ୍ ଇଆଡ଼େ କାଫି ହେ। ତ ମୋର୍ ଇ ଆଡ଼ର୍ ଡୁଲି ମାନେ ଅଛେ ତାଲି, ମୋର୍ ପଛଆଡ଼େ ଯେନ୍ଟା ଅଛେ, ତ ସିଆଡ଼େ ସରଲା ପରେ ଫେର୍ ଇଆଡ଼େ ବି ଆସିବାଟେ ହୋ। ତ ଇଟା ଇ ଡୋଲି ମାନେ, ତାପରେ ଇଆଡ଼େ ବି ଅଛେ, ତ ହିଆଡ଼େ ହେନ୍ତି ରାଉଣ୍ଡ ହେଇକିରି ଇଟା ରୋଡ୍ ଅଛେ, ତ ହିଆଡ଼େ ବି ଅଛେ। ତ ଏଟା ସରବା ନି ସରବା ତ ଗ୍ୟାରେଣ୍ଟି ନି ନା, ତ ହେଟା ସରଲେ ଆଜି ନି ହେଲେ କାଲକେ ବି କରବାଟା। ତ ଖାଲି ମୌକା ଖୋଜା ହଉଥିସି କି ବତର୍ କେତେବେଲେ ଦେବା ବୋଲିକିନା। ତ ସେ ବତର୍ ଆଜି ମିଲିଛେ, ହେଥିଲାଗି ଧାନ୍ ବିଆସା ହଉଛେ। ଆର୍ ଗୁଟେ ଜିନିଷ୍, ଏବେ ହଲ୍ ବୁଇଲ୍ ଗାଁ ଗାଁରେ ନି ନା, ତ ସେଟା ଗୁଟେ ପ୍ରୋବ୍ଲେମ୍ ହେଇଯାସି ହଲ୍ ଖୋଜିବାଟା। ଏକରେ ହଲ୍‌ର ରେଟ୍ ଏବେ ଟ୍ରାକ୍ଟର ସାଙ୍ଗେ ସମାନ। ତ ବହୁତ୍ 600-700ରେ ହଲ୍ ଭୁତି ହୋ ଯେନ୍ଟା, ସେଟା କରାଯାସି। ବେଲେ ହେତ୍କି ହେଇଗଲା ନା ରେଟ୍। ତ ରେଟ୍ ସବୁ ବଢ଼ିଛେ ବେଲେ ସେମାନେ ବି, ଚାଷୀ ବି ତ ବଢ଼ାବା ନା, ବେଲେ ତାର ହଲ୍ ହଲିଆ, ହଲ୍‌ର ରେଟ୍, ହଲିଆର ରେଟ୍, ସେ ସବୁକେ ନେଇକିରି ହେତ୍କି ଟଙ୍କା। ତ ସବୁଆଡ଼େ ହେନ୍ତା ନା ହୋ, ଆମର୍ ଗାଁ ବୋଲିକିନା ନି, ଅଲଗା ଆଡ଼େ ତ ଆର୍ ବି ରେଟ୍ ଥିବା। ତ ଇନ ସେ ଲୋକ୍ ଲୁକା ଦେଖିକରି କମ୍ ବି କରିଦେସନ୍। ତ ଇଆଡ଼େ ବି ବାକି ଅଛେ। ତ ଇଟା ଆମର୍ ଛୋଟ୍ ପଏଲ୍ ଗୁଡ୍ଡା ଗୁଟେ, ଆକ୍ଚୁଆଲିରେ ସେଆଡ଼େ ପଏଲ୍ ଗୁଡ୍ଡା ଥିଲା, ତ ଇନ ପଏଲ୍ ଗୁଡ୍ଡା ଅଛେ ଯେ ଏଥର ଛତି ଚୁତା ନାଇଁ ଫୁଟି ନା ହୋ, ନୂଆ କରି ଅଛେ। ତ ପୁରୁଣା ହେଲେ ଯେନ ଟିକେ ଖତ୍ ବାଗିର୍ ହେଲେ ସେନ ଛତି ଚୁତା ହେସି। ତ ବାକି ଏ ଡୋଲି ମାନେ ଅଛେ ଇଆଡ଼େ। ଡୋଲି ମାନେ ଯେତେବେଲେ ଟାଇମ୍ ହେବା, ବେଲେ ଟାଇମ୍ ପୂର୍ବା ହିଆଡ଼େ ଯଦି ହେଇ ସାରଲା ବେଲେ ଇ ବାଟ୍କେ ଫେର୍ କରାଯିବା। ବିଆସି ବିହିଡ଼ିବାଟା ହୋ। ତ କେନ୍ଟା କି ଇଟା ଯେନ୍ ଦିଶୁଛେ ଭିତରଟା, ଆଗେ ବାଉଣ୍ଡ୍ରି ଥିଲା ହୋ, ଆଗର୍ ଆମର୍ ଇଟା ପଏଲ୍ ଗୁଡ୍ଡା ଥିଲା। ତ ସେଟା ଢସ୍କି ଢୁସ୍କା ଗଲାରୁ ଏବେ ବେଶୀ ଯେନ୍ ଧାନ୍ ମଡ଼ାଲେ ସେ ଡୋଲିରେ ମଡ଼େଇ ଦଉଛୁଁ, ପେଲ୍ ପୁଲା ନି ଆନବାର୍ ନା। ତ ସେଥିର୍ ଲାଗି ଇଟା ଉଧରି ଉଧରା ଗଲା। ତ ସିଆଡ଼େ ଆମର୍ ଲେୟାର୍ ଗୁଟେ ବି ଥିଲା। ତ ସେଟା ବି ଉଧରି ଗଲା ନା, ପୁରୁଣାଟା ହୋ, ବହୁତ ପୁରୁଣାଟା, ଆର୍ ନାଇଁ କରବାର୍ ନା, ଇନ ବେଶୀ ଧ୍ୟାନ ଧୁନି ନାଇଁ ଦେବାର୍ ନା। ତ ଭିତରେ ଏଇଥର ଖାଲି ସେ କୁରକୁଏଟ୍ ଫୁରକୁଏଟ୍, ଜହ୍ନେ ଫହ୍ନେ ସବୁ କାକେର୍ ଫାକେର୍ ଜଗା ହେଇଛେ ଭିତରେ। ତ ଏଇଟା ସାଇଡ୍‌ରେ ପଏଲ୍ ଗଦା ହେଇଥିଲା, ଯେନ୍ଟା ଇନ ଥିଲା। ତ କୁରକୁଏଟ୍ ମାନେ ବି ବେଶୀ ନାଇଁ ଫଲବାର୍ ତାଲି, ଟିକେ ଟିକେ ହେଇଛେ। କେନ୍ତା ଏଇଥର ବର୍ଷା ତ ଟିକେ ବି ପ୍ରଭାବ ହେସି ହୋ, ବେଶୀ ମାରଲେ ବି ନି ଫଲେ ଆରୁ କମ୍ ମାରଲେ ବି ନି ଫଲେ ପେନ୍। ତ ଏଇଟା କୁରକୁଏଟ୍ ଡିର୍ ମାନେ ଅଛେ, କୁରକୁଏଟ୍ ବୁଟା। ତ ଭିତରେ ଏଟା ହେଲେ ଯାସ ସାପ୍ ସୁପା ଥିବା। ତ ଟିକେ ଟିକେ ଫଲିଛେ, ବେଲେ ଗୁଟେ ଦିଟା ଏଇଟା ଦେଖ, ଏନ୍ତି ଏନ୍ତି ଫଲିଛେ। ତ ଆଗେ ଆମର୍ ଆକ୍ଚୁଆଲିରେ ମୋର୍ ଇ ବ୍ୟାକ୍ ସାଇଡ୍ ହେଟା ଯେନ୍ ହିର୍ ଗୁଟେ ନି ଅଛେ କାଁ, ହେନ ଆତ ଗଛ୍ ବେଲେ ବଢ଼ଲ୍, ତମେ କାଁଟା ବୋଲସ ଯେ ହୋ, ରେକଟା କି ଆତ କି ବଢ଼ଲ୍ ଯେ, ପୁରା ଭରିକିରି ଥିଲା। ତ ବଢ଼ଲ୍ ଗଛର ଲାଷ୍ଟିଂ ହେଲା 2-3 ବର୍ଷ ହୋ, ଶୁଖି କରି ଭାଙ୍ଗି ଯାସି, ଛିଡ଼ି କାଟା ଭାଙ୍ଗି ଭୁଙ୍ଗା ଯାସି, ଲୋକମାନେ ଭଙ୍ଗି ଭୁଙ୍ଗା ଦେସନ୍। ଆକ୍ଚୁଆଲିରେ ଶୁଖି ଯାସି ଜାଦା କିନା। ତ ଇଆଡ଼େ କେତେଟା ହେ ଗଛ୍ ମାନେ ଅଛେ, ଏବେ ତ ହେତ୍କିରେ ନି ନା, ନିଲେ ଆଗେ ଇଟା ଯେନ୍ ଥିଲା, ଇନ ବହୁତଟେ ଥିଲା, ତାପରେ ହେ ସାଇଡ୍‌ରେ ବହୁତଟେ ଥିଲା, ହେଆଡ଼େ। ତ ଏବେ ହେତ୍କିରେ ନାଇଁ ନା। ତ ହଁ, ଏବେ ହେଆଡ଼େ ଥିଲା, ହେନ ବେଲେ ବଡ଼ ବଡ଼ ହିର୍ ଅଛେ କି ନାଇଁ, ହେନ ବେଶୀ ଥିଲା, ଇନ ବେଶୀ ଥିଲା। ତ ବହୁତ ଦିନ ହୋ, ମୁଇଁ ହେତ୍କି ବେଲେ ଛୁଆ ଥିଲି ତାହେଲେ, 7-8 କ୍ଲାସ୍ ପଢୁଥିଲି, ବେଲେ 2007-8 ଆଡ଼େ। ତ ହେଇଗଲା ନା କେତେ ନି କେତେ ବରଷ ତ କେନ୍ ଆଡ଼େ, ଫେର୍ ବି ଇଟା ଛୋଟ ଛୋଟ ଅଛେ। ତ ଇଟା କେବେ ହେବା ଯେ କେନ୍ ଜାନେ। ତ ହେଆଡ଼େଟା ତ ସବୁ କୁଟି କୁଟା ଦିଆ ହେଲା। ଆର୍ ବାକି ଇଟା ବି ଆଗେ ଇନୁ ପୁଏଲ୍ ପୁଲା ଆଗେ ଗଦା ହେଇ ଇନେ ଖେନୁ, ଲେକିନ୍ ଏବେ ସେଟା ବି ଗଲା। ଛୁଆ ଦିନର୍ କଥାବାର୍ତ୍ତା କେ ଆର୍ ସୋର୍ କରି ହେସି, ଲେକିନ୍ ସେ ଜିନିଷ୍ କେ କରି କୁରା ନାଇଁ ହୁଏ ନା ହୋ, ବେଲେ ଖାଲି ସୋର୍ କରି କୁରା ହେବା। କି ରହେଲା ଆମର୍ ଇ ଡୁଲି ମାନେ, ତ ଇଟା ଇ ସାଇଡ୍, ଆର୍ ଇଟା, ଆର୍ ଇଟା, ତାପରେ ହିଆଡ଼େ କେତେଟା ଅଛେ। ତ ଯେନ୍ ଡୁଲି ଜୁତୁଛନ୍ ହେନ ସାଇଡ୍ ରେ ବି ଅଛେ। ତ ହେତ୍କି ରହିଛେ ହୋ, ଆର୍ ଏତ୍କି ହେଇଗଲେ ଆମର୍ ଟା ସରିଯିବା ଧାନ୍ ବିଆସିବାଟା। ତ ବହୁତ କମ୍ ଡୁଲିକେ ଆମେ ଚାଷ୍ କରସୁଁ, ବାକିଟା ଲୋକ୍ ମାନକେ ଦେଇ ଦେସୁଁ ହୋ, ସେମାନେ ଅଧା ନେସନ୍, ଆମକେ ଅଧା ଦେସନ୍। ତ ହେନ୍ତି କରିକିନା ଚଲସୁଁ ଆମେ ଆର୍ ଚାଷ୍ ରେ। ଖେତ୍ କେ ହେଲେ ଇ ସବୁ ଜିନିଷ୍ ର ଫେସ୍ କରବାକେ ପଡ଼୍ସି। ତ ଇଟା କାଦୋ ଦେଖ, କାଦୋରେ ଚାଲବାକେ ପଡୁଛେ। ତ କାଦୋକେ ମାଡ଼ବାଟା ନା ଆର୍ କିଛି ନି ନା। ତ ଇ ସବୁ ଜିନିଷ୍ ମଜା ଏକା ନା ହୋ, ଖେତ୍ କେ ହେଲେ ଥରେ ଆଏ, ବର୍ଷକେ ଥରେ ଆର୍ କେଁ, ତ ଇଟା ମାଡ଼ବାକେ ପଡ଼୍ସି। ତ ଗୁଟେ ଆଡ଼େ ଧାନ୍ ବିଆସି ସାରଲେ ନା, ଗୁଟେ ଆଡ଼େ ନେଇ କରବାର୍ ତାଲି। ତ ଏନ୍ତି ବି ଜିନିଷ୍ ମାନେ ଦେଖବାକେ ପଡ଼୍ସି, କାହାର ସୁବିଧା ଥିସି, କାହାର ନି ଥି, କେନ୍ ପଲା ରୁପସି, କେନ୍ ଧାନ୍ ବୁନସି। ତ ହେନ୍ତି କଥା ଏ। ସବୁ ଦେଖବାକେ ମିଲସି। ଇଆଡ଼େ କାଦୋ କରାହେଇଛେ, ଇଆଡ଼େ ଧାନ୍ ବିଆସା ହେଇଛେ। ତ କାଦୋ ଫାଦୋ ମାଡ଼ବାକେ ମିଲଲା। ତ ମୁଇଁ ଏବେ ଫିଲହାଲ ଯାଉଛେଁ ଘର୍। ତ ଘର୍ କେ ସିଧା ଯାଇକରି ଡାଇରେକ୍ଟ ଭେଟୁଛେଁ। ଘର୍ ଆସଲି, ଘରେ ଲାଗି ନନୀ କେ ଧରଲି ଛନେ। ତ ନନୀ କେ ଧରଲି, ନନୀ ଖାଇବାଟା ଷ୍ଟାର୍ଟ କରିଦେଲା ହୋ ଆଙ୍ଗୁଠି ମନକେ, ବେଲେ ତାର୍ ଏବେ ସେ ଯେନ୍ଟାକେ ଧରଲେ ସେଟା ଖେଇ ଦେସି ନା। ତ ଏଟା ନନୀ ଆମର ଖାଇବାଟା ଷ୍ଟାର୍ଟ କଲା। ତ ମୁଇଁ ବ୍ଲଗ୍ ବି ଏଇନା ସାରବାକେ ଯାଉଛେଁ। ତ ବ୍ଲଗ୍ ଇଆଡ଼େ ଇ ମାନେ ବି ଅଛନ୍ ହୋ, କପଡ଼ା ଲତା ଶୁଖଉଛନ୍। ତ ମୁଇଁ ବ୍ଲଗ୍ ଏଇନା ସାରମି। ତ ଯାହାକେ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରବ, କମେଣ୍ଟ କରବ, ଆର୍ ନୂଆ କରି ଯେ ଦେଖୁଛ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ତ ଭିଡ଼ିଓ କେ ମୁଇଁ ଏଇନା ଶେଷ କରୁଛେଁ। Bye, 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 bye.